Hello guys, good morning. ଆଜି ବନାମା ଆମେ ମଟନ୍ ତରକାରୀ, ମଟନ୍ ଝୋଲ, ଖସି ଝୋଲ ଯେନ୍ କହେସନ୍ ଆମର୍ ଓଡ଼ିଆରେ, ସମ୍ବଲପୁରୀରେ। ବହୁତ ସିମ୍ପଲ୍ ହିସାବେ ବନାମା, ବେଶୀ ଫଟଫଟ ନାଇଁ କରୁଁ। ଦେଖୁନ୍, ପୁରା ସିମ୍ପଲ୍ ରେସିପିଟେ ଏ। ପିଆଜ, ମିର୍ଚା, ଅଦା, ଲେସୁନ୍ ନେଇଯାଇଛେଁ ଆଉ ଟମାଟର ବି ନେଇଯାଇଛେଁ, ସବୁକେ ଚପ୍ କରିଦେଇଛେଁ। ଅଦା, ଲେସୁନ୍ ଆଉ ଜିରାକେ ବାଟି ଦେଇଛେଁ। ତାପରେ ପ୍ରେସର୍ କୁକର୍ରେ ବନାମା ଖସିଟା, ପ୍ରେସର୍ କୁକର୍ରେ ବେଶୀ ଭଲ୍ ଲାଗ୍ସି। ତାପରେ ପ୍ରେସର୍ କୁକର୍ରେ ଅଏଲ୍ ଦେଇକିରି ସେଥିରେ ପିଆଜ ଆଉ ଲବଙ୍ଗ ଆଉ ଦାଲଚିନି ଦେଇକିରି ଫ୍ରାଏ କରିଦେମା। ତେଜପତର ବି ଦେଇକିରି ଫ୍ରାଏ କରିଦେମା, ମିର୍ଚା ବି କଞ୍ଚାଟା ଦେଇଦେମା। ତାପରେ ବାଟଲା ମସଲା ଦେଇଦେମା ଆରୁ ଫ୍ରାଏ କରିଦେମା, ସେଟାକେ ଭଲସେ କଷିଦେମା। ତାପରେ ସେଟା କଷଲା ପରେ ସେଥିରେ ଟିକେ ଟମାଟର ଦେଇଦେମା। ଯୁଡ଼େ ଟମାଟର ଦେଇଛେଁ ମୁଇଁ ଇନୁ। ଟମାଟର ଦେଲେ କି ଟିକେ ଭଲସେ ଟେଷ୍ଟ ଆଏସି। ତାପରେ ହଲ୍ଦି ଟିକେ ଦେଇଛେଁ ଆଉ ନୁନ୍ ଟିକେ ଦେଇକିରି ସେଟାକେ ଫେର୍ ଫ୍ରାଏ କରିଦେଇଛେଁ। ତାପରେ ସେଥିରେ ମିଟ୍ ମସଲା ଟିକେ, ଚିକେନ୍ ମସଲା ଟିକେ ଦେଇ ଦେଇଛେଁ। ତାପରେ ନୁନ୍ ଟିକେ ଦେଇକିରି ସେଥିରେ ପାନି ଟିକେ ଦେଇ ଦେଇଛେଁ, ଟମାଟର ଭଲସେ ସିଝିଯିବା ବୋଲିକିରି। ତାପରେ ସେଟାକେ ମିକ୍ସ କରିଦେଇଛେଁ। ଆର୍ ଘାଏ ପରେ ସେଥିରେ ଆଲୁ ଯୁଡ଼େ ବି କାଟିକି ଦେଇ ଦେଇଛେଁ। ଖସି ମାଂସରେ କାଣା ହେସି ନା, ଆଲୁର ଟେଷ୍ଟ ବେଶୀ ଭଲ୍ ଲାଗ୍ସି। ଆଉ ଖସି ମାଂସରେ ଆଲୁ ଯଦି ନାଇଁ ଥିବା ବେଲେ ସେଟା କାଏଁ ମାଂସ, ଆଉ କିଛି ବି ଭଲ୍ ନାଇଁ ଲାଗେ ମାଂସ ଖାଇବାର୍ ଲାଗି। ହେଥିର୍ଲାଗି ଆଲୁ ଗୁଟେ ବି କାଟିକି ଦେଇ ଦେଇଛେଁ। ଆଉ ମସଲା ଭଲସେ କଷିକିରି ଆଲୁ ଦେଲା ପରେ ସେଥିରେ ଟିକେ ବାଗିର୍ ମାଂସ ଅନା ହେଇଥିଲା, ବେଶୀ ନା ଅନା ହେଇଥାଇ, ଟିକେ ବାଗିର୍ ମଟନ୍ ଅନା ହେଇଥିଲା, ମାମା ଆନିଥିଲେ। ବେଲେ ସେ ଟିକେ ବାଗିର୍ ମଟନ୍କେ ଦେଇକିରି ସେଟାକେ ବି କଷିଦେମା ଭଲସେ। ମସଲା ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ, ଆଉ ଖସି ମାଂସ ବି କଷଲା ବେଲେ ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ, ଟେଷ୍ଟି ଟେଷ୍ଟି। ଦେଖଲା ବେଲେ ଆପଣଙ୍କର୍ ଲାଲ୍ ନା ବାହାରଲା ବେଲେ ମୁଇଁ ଗ୍ୟାରେଣ୍ଟି ଦେଇ ନା ପାରେ। ଯାଉନ୍ କାଣା କାଣା ଧରିକିରି ଆସ୍ବେ, ଖାଇ ଖାଇ ଦେଖବେ ବେଲେ ଭଲ୍ ହେବା, ନା ହେଲେ ଆପଣଙ୍କର୍ ଲାଲ୍ ବି ବାହାରି ପାରେ। ଦେଖୁନ୍ କେତେ ଟେଷ୍ଟି ଦେଖାଯାଉଛେ। ତାପରେ ଦୁହି ମାଂସ ଆଉ ଆଲୁଟା ସିଝି ଗଲାନ, ଏଇଟା ଏଥିରେ ଟିକେ ପାଣି ଦେଇଦେମା ଆଉ କୁକର୍ରେ ଟିକେ ପ୍ରେସର୍ ଦେଇକିରି ସିଟି ଦୁଇଟାରୁ ତିନିଟା ଦେମା ଖାଲି, ବେଶୀ ନା ସିଝଉଁ। ବେଶୀ ସିଝେଇ ଦେଲେ କାଣା କି ଏଇଟା କଅଁଲି ମାଂସ ବେଲେ ବେଶୀ ବିଲି ଗଲେ ବି ଭଲ୍ ନାଇଁ ଲାଗେ। ଠିକ୍ ବତରିଆ ହେଇଥିଲେ ଯେ ଖସି ମାଂସ ଭଲ୍ ଲାଗ୍ସି। ହେଥିଲାଗି ଟିକେ ବାଗିର୍ ପାଣି ଦେଇକିରି ଏଟାକେ ପ୍ରେସର୍ ଦେଇଦେମା। ତାପରେ ରେଡ଼ି ହେଇଯିବା ଆମର୍ ଖସି ତରକାରୀ। ଖସି ବେଲେ ମଟନ୍ ତରକାରୀ। ଖସି ଆପଣ ବୋଧେ ନା ବୁଝିପାରବେ, ଆମେ ସମ୍ବଲପୁରୀରେ ଖସି ବୋଲସୁଁ, ଏଇଟା ହଉଛେ ମଟନ୍ ତରକାରୀ। ଦେଖୁନ୍ କେତେ ଟେଷ୍ଟି ଦେଖାଯାଉଛେ। ଭାତ୍ ସାଙ୍ଗେ ଖାଇଦେମା, ରୁଟି ସାଙ୍ଗେ ଆର୍ ସୋଜ୍ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣ ବି ଟ୍ରାଏ କରବେ ସିମ୍ପଲ୍ ରେସିପି, ଆର୍ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରିଦେବେ। Thank you, bye.